ଯାଇଛୁଁ ନର୍ଲା ବଜାରକେ, ଯେନ କି 17ଟା ଗାଁ ଲୋକ୍ ଇ ଜାଗାନେ ମାର୍କେଟିଂ କରି ଆଏସନ୍। ତ ଆଜି ଦେଖାମି ନର୍ଲା ବଜାର, ଆଉ ତାର୍ ସାଙ୍ଗେ ସାଙ୍ଗେ ଭିଡିଓ ସରବାର୍ ତକ୍କେ ନର୍ଲା ବଜାରରୁ କାଏଁ କାଏଁ ପଲା ସବୁ ଆନିକରି ଆମର୍ ବାରିରେ ଚାଷ୍ କରିଛୁଁ, ସେଟା ବି ଦେଖମା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରି ଭିଡିଓକେ ଟିକେ ଲାଇକ୍ କରବ। ତ ଆମେ ସକାଲୁ ଯେତେବେଲେ ନର୍ଲାକେ ବାହାରିନୁ ବଜାର ଯିବାର୍ ଲାଗି, ସେତ୍କି ବେଲେ ଅଲରେଡ଼ି ବର୍ଷା ଝିପିର୍ ଝିପିର୍ ଧରିଥିସି। ତ ଆମ ବାପା ମୁଇଁ ବାହାରିସୁଁ ଆଉ ନର୍ଲାକେ ଜଲ୍ଦି ଯଉଁ ବୋଲିକରି ଗନୁ। ସେ ଦେଖଲା ବେଲେ ସେତ୍କି ବେଲେ ସବୁ ବଜାର ବସି ସାରିଥିସି ନ। ଆମେ ହରବର ହଉଥିନୁ ଆକ୍ଚୁଆଲି ପଲା ଆନବା ଲାଗି ଯେ ଆମକେ ମିଲବା ନାଇଁ ମିଲବା ବୋଲି। ତ କାଏଁ କାଏଁ ପଲା ନେନୁ ସେଟା ଭିଡିଓ ଲାଷ୍ଟକେ ମୁଇଁ କହେବି, ସରତି ତକ୍ ଦେଖମା। ତ ଆସ, ତମକେ ବଜାର ଟିକେ ବୁଲଉଛେଁ ହେଲା। ଦାଲ ବି 100 ଆର୍ ମସୁର ବି 100। ଗୁଲାଟା 100 ଟଙ୍କା ବୋଲଛେ। ଗୁଲା ମସୁରୀ। ମସୁରୀ ଅଧା କିଲୋ। ଆରୁ ନେବାର ଅଛେ ପିଆଜ। ପିଆଜ କାଁ କାଁ ମାନେ ଘିନବେ ଦେଖ। ଇଆଡ଼େ। ହଁ, ଧର। ଅଧା କେଜି ଧରା ହଉଛେ, ଅଧା କେଜି। ବଜାର ଦେଖ ଏଇଟା। ଏ, ତମର ସୁଟିଂ ହେଇଗଲା। ତ ଏବେ ଆମେ ଘିନି ଯାଉଛୁଁ ପଲା ଏଇଟା, ଯେନ୍ଟା କି ନର୍ଲାର ଥାନା ସାମ୍ନାନେ ବସେଇଥିଲେ। ତ ଏନୁ ପଲା ଧରୁଛୁଁ, କାଁ କାଁଟା ଧରୁଛୁଁ ମାନେ, ଏନେ ଅଛେ ମିର୍ଚା, ବାଇଗନ୍, ଟମାଟୋ, ତାପରେ ସିମଲା ମିର୍ଚି, ଇ ସବୁ ଅଛେ, କରଲା ବି ଅଛେ। ତ ଆମେ ଧରନୁ ଖାସ୍ କରି ସିମଲା ମିର୍ଚି ଆଉ ମିର୍ଚା, ତାର୍ ପରେ ରହେଲା ବାଇଗନ୍ ଆଉ ଟମାଟୋ। ଦେଖ, କେନ୍ତା ବଢ଼ିଆ କରି ସଜା ହେଇଛେ, ଟମାଟୋ, ମିର୍ଚା, ଧନିଆ, ଆଲୁ, ତାର୍ ତଲେ ଅଛେ ପିଆଜ ସାଙ୍ଗେ ଲେମ୍ବୁ ଗୁଟେ, ଆଉ ଇଟା ଅଛେ ସେମି ବଡ଼ି, ଆର୍ ଇଟା ଭାଙ୍ଗ, ଲେସୁନ୍, କୋରେଲ୍, ଇଟା ମୁସ୍ରି, ଆଉ ଇନା ଶୁଖୁଆ ଅଛେ, ଆଉ ଇନା ମିର୍ଚା। ଏତ୍କି ସାମାନ। ବଜାରରୁ ଆଇଲା ପରେ ଖୁବ୍ ଗୁର୍ଦି ଭୋକ୍ ଲାଗଲା, ସାଙ୍ଗେ ସାଙ୍ଗେ ଆଇନି ବାସି ଖାଇଦେଲି, ନାଇଁ ଦେଖେଇ ପାରିନ। ଆର୍ ବାକି ସବୁ କାଁ କାଁ କରୁଛନ୍, ହଁ ଦେଖ। ଇଏ ମାକଡ଼ି। ଏଇଟା ପୁରୀ ଖାଉଛେତ୍। ଆମ ମା ଭାତ ଗରମ, ତାର୍ ଆମ ବାପା ବାସି, ଆମେ ଦୁଇ ଲୋକ ବାସି। ଆର୍ ଇଆଡ଼େ ଟିଭି ଦେଖା ଚାଲିଛେ। ବଜାର ନୁ ଆମେ ଘରକେ ଆସି ସାରନୁ। ଆଉ ଏବେ ଆମର୍ ବାଡ଼ି ନେ ଜଗା ହେବା ହେଲା, ଯେନ୍ ଯେନ୍ ଗଛ୍ ବିହନ ମାନେ ଆନା ହେଇଛେ, ପଲା ମାନେ ଦେଖେଇ ଦଉଛେଁ। ଇଟା ଆନା ହେଇଛେ ବାଇଗନ୍ ଗଛ୍ ହେଲା। ଇ ବାଇଗନ୍ ଗଛ୍ ଛଅଟା ଅଛେ, ଛଅଟା ଏଟା 50 ଟଙ୍କା। ଆଉ ଇଟା ଟମାଟୋ ଗଛ୍ ଆନିଛୁଁ ଆମେ ଆଦି। ଇଟା ବି ଛଅଟା ଦଉଥିଲା, ଗୁଟେ ମାଗନୁ ସାତଟା, ଇଟାକେ 50 ଟଙ୍କା ହେଲା। ତାର୍ ପରେ ଇଆଡ଼େ ଅଛେ, ଇନେ ଦେଖଉଛେଁ, ଇଟା ମିର୍ଚା, ଦେଶୀ ମିର୍ଚା, ଇଟା ସିମଲା ମିର୍ଚା, ଇଟା ହେଲା ଦେଶୀଟା ଘରେ ଅଛେ। ଇଟା ଚାରଟାକେ 50 ଟଙ୍କା। ତ ଇ ଟମାଟର ଗଛ୍ ଯେନ୍ଟା ଅଛେ, ଇଟା ଯେ 6 ଫୁଟ ଲେଖା ହେବା ହାଇଟ୍, ଆଉ 3 ବର୍ଷ ତକ୍ ଫଲୁଥିବା ପରେ ସେ ବେପାରୀ କହେବାର୍ ହିସାବେ। ତ ଇନେ ଜଗା ହେବା ସବୁ। ହେଦେ ଦେଖ ଆମର୍ ବାଡ଼ି, ଆମ ବାପା ଲାଗିଛେ ଇଆଡ଼କେ। ହେନେ କୁଡୁଛେ, କାଲିଟା କୁଡଲାଟା ବର୍ଷା ହେଲା ପରେ ଆରୁ ନାଇଁ ହେଇପାରଲା ନା କାମ୍, ତ ହେଟା କୁଡ଼ା ହଉଛେ। ଇଟା ଆଗରୁ ଜଗା ହେଇଛେ ଗଛ୍ ମାନେ, ଟମାଟୋ ଗଛ୍ ମାନେ ଇଟା ଆଗରୁ ଜଗା ହେଇଛେ। ଇଟା ଇଆଡ଼େ ମିର୍ଚା ବି ଥିଲା, ଦେଶୀ ମିର୍ଚା ବି ସବୁ ଆନା ହେଇଛେ ହେଲା। ତ ଇଆଡ଼କେ ଜଗାବାର ଚାଲବା। ଏନେ ଦେଖମା ତାର୍ କହେଲା ହିସାବେ କେତେ ହଉଛେ ଯେ, ଗଛ 6 ଫୁଟ ସେ ହଉଛେ କି 1.5 ଫୁଟ ସେ ହଉଛେ ଯେ। ଏଟା ମାନେ ଖାଲ କୁଡ଼ା ହଉଛେ। ଏବେ ଏବେ ଟିକେ ପାଏନ୍ କମିଛେ। ଆଉ ତ ଏନ କରା ହେବା, ଗଛ ଜଗା ହେବା ହେଲା। ଦେଖମା କେନ୍ତା ହଉଛେ ତାର୍ ଆଗକେ ଯେ। ଜଗାସୁଁ ଆମେ, ଚାଲ ଦେଖୁଥ ହେଲା। ଇଟା ଦିଆ ହଉଛେ ଖତ୍, ଛିଲଣି ଖତ୍ ଯେନ୍ଟା ଖାଲକେ ଖାଲ ପକା ହଉଛେ। ତାର୍ ସାଙ୍ଗେ କେଛୁଆ ବି ଅଛେ, ଦେଖ, ଏଇ କେଛୁଆ ଯଦି ଥିବା ବୋଇଲେ ଏକା ଚାଷ୍ ବଢ଼ିଆ କର୍ ହେସି। ତ ଇଟା ପକା ହେଲା ମେଡିସିନ୍, ଯେନ୍ଟା କି ଉଇ ନାଇଁ ହୁଏ ନା, ଖାଲକେ ଖାଲ ଦିଆ ହଉଛେ ଇଟା। ଯେନ୍ତା ଉଇ ହେଇକରି ଖାଇସି ଯେ, ସେ ଉଇ ନାଇଁ ହୁଏ। ଆଉ ଗଛ୍ ସେଫ୍ଟି ରହେବା ବୋଲିକରି ଦିଆଯାଉଛେ ହେଲା। ଇଆଡ଼କେ ବି ଦିଆ ହେଲା ନା। ଏବେ ଜଗା ହେବା ବିହନ, ହାଦି। ହାଦି ବିହନ। ତାର୍ ପରେ ଭଲ୍ ଲାଗ୍ବା। ଜଗେଇକିନା କେତେ ଦିନ ଗଲା ପରେ କେନ୍ତା ହେବା ଦେଖମା, ତାର୍ କହେଲା ହିସାବ ଫଲବା କି ନାଇଁ ଫଲବା। ଇଟା ମିର୍ଚା ଗଛ୍ ଜଗା ହଉଛେ। ହାଦି। ସିମଲା ମିର୍ଚା ତ ପରେ। ଏଟା ହେନ୍ତା କରି ଘିଚି କରି ଇଆଡ଼କେ ଦିଆଯିବା। ଗାଡ଼ି ନେପାଲ ଦା ନିଛେ। ନେପାଲ ଦା ନିଛେ। ବଜାର ତ ଯେ କରେ ମୁଇଁ ପହେଲା। କାଇଁ ଯାଇଥିଲ ତମେ? ବାଇଗଣ ଗଛ ଜଗା ଚାଲିଛେ, ଦେଢ଼ଟା ମିର୍ଚା ସରଲା। ହେଟା ନାଇଁ କର, ହେଟା ନାଇଁ କର, କିଛି ନାଇଁ କର, ଚାଲ। ହେଟା ନାଇଁ, କିଛି ନାଇଁ, ଗଛକେ ତମେ ଛିଅଁ ଏକା ନାଇଁ ଯ। ତମେ ଭାଙ୍ଗି ଭୁଙ୍ଗା ଦେବ। ନାଇଁ ବଏନି ଯେ, କିଛି କରା ନାଇଁ। ତ ଏନେ ସବୁ ରୁପା ରୁପି ଚାଲିଛେ, ହେନ୍ତା କର ସବୁ କିଛି ରୁପି ସାରନୁ। ଆରୁ ତାରପରେ ଆସିଗନୁ ଘରକେ, ଗଦା ବଡ଼ା ହେବାର ଅଛେ। ଏବେ ଆମେ ଗଦା ବଡ଼ା ଟିକେ କରସୁଁ, ଚାଲ।